ମା ଚନ୍ଦ୍ରହାସିନୀ ମନ୍ଦିର୍ନୁ ତ ବାହାରି ଯାଇଥିଲୁ, ନାଥଲଦାଇନେ ଢୁକଲୁ ବେଲେ ଆମକେ ଟିକେ ଲେଟ୍ ହେଇଗଲା। ସେନୁ ଆସୁନ୍ ଆସୁନ୍ 3:30 ବଜିଗଲା କହୁନ୍। ଆସ୍ନୁ ଏଇନେ ଫିର୍ କେତେଟା ଛୁଆ ଅଛୁଁ କାଉଣ୍ଟ କନୁ, ତାର୍ ବାଦେ ଯାଇକିନା ଆମକେ ଖାନା ପିନା ମିଲଲା କହୁନ୍। ମତେ ତ ଏତେ ଜୋରେ ଭୋକ୍ ଲାଗୁଥିଲା ଯେ ଆଉଟ୍ ଅଫ୍ କଣ୍ଟ୍ରୋଲ୍ ହେଇଯାଇଥିଲା। ଯେନ୍ଟା କି ଫାର୍ଷ୍ଟ ପାପଡ଼ ଦେଲେ ବେଲେ ଖାଇ ପକାଲେ। ଇମାନକେ ଦେଖୁଛନ୍ ତ, ତାଙ୍କେ ଦେଲେ କି ଖାଇକି ବସଲେନ, ଟାକବାର୍ ବି ନି ମତେ। ତ ଏଇନେ ମୁଇଁ ବହୁତ ଜୋରେ ଭୋକ୍ ଲାଗୁଥିଲା ଆଉ ସକାଲୁ ଆମେ ଆସ୍ଲା ପରେ 12 ବଜା କରି କିଛି ବି ନି ଖାଇ, ତ ସେଥିର୍ଲାଗି ବି ମୋର୍ ଦେହ ପୁରା ଖରାପ୍ ହେଇଯାଇଥିଲା କହୁନ୍। ତ ଇନେ ତ ମତେ ଏତ୍କି ଜୋରେ ଭୋକ୍ ଲାଗୁଥିଲା ଯେ ନି କହନ, ସବୁ ଖାଇ ଦେତି ବାଗିର୍ ଲାଗୁଥିଲା। ବଟ୍ ହେତ୍କି କିଛି ଖାଇ ବି ନି ପାରିଲି, ଟିକେ ନ ଖାଇଲି କହୁନ୍, କାଏଁଯେ ଟାଇମ୍ ନୁ ଅଟାଇମ୍ ହେଇଗଲେ ଖାଇବା ଲାଗି ମନ୍ ବି ନି ଲାଗେ। ଆମେ ମାନେ ତ ଖାଇକା ଯେ ବସି ଯାଇଥିଲୁ, ଆଉ ସାଇଡ୍ ଆଡ଼େ ଆମର୍ ମ୍ୟାମ୍ ମାନେ ବି ଖାଇକା ଯେ ବସିଥିଲେ, ଦେଖି ପାରୁଥିବେ ତ ଆପଣମାନେ। ଇ ଭିଡ଼ିଓଟା ଆକ୍ଚୁଆଲି ମୁଇଁ ପଛେ ପାଇଲି, ସେଥିର୍ଲାଗି ଫିର୍ ମଝିନୁ ମତେ ଏଡ଼୍ କରବାର୍ ଲାଗି ପଡ଼ଲା କହୁନ୍। ସେଥିର୍ଲାଗି ଭିଡ଼ିଓଟା ଟିକେ ଲମ୍ବା ହେଇଯିବା, ବିଲକୁଲ ବି ବୋର୍ ନି ହେବେ, ଏନ୍ଜୟ କରୁନ୍ ଭିଡ଼ିଓକେ, ଲାଷ୍ଟ ଯାକ ଦେଖିବେ ବୋଲେ ଯାଇକିନା ଭଲ୍ ଲାଗ୍ବା କହୁନ୍। ତ ଏଇନେ ଦେଖି ପାରୁଥିବେ, ବାକି ମାନେ ବି ଖାଇକା ଯେ ବସିଛନ୍, ଆଉ ମୁଇଁ ବି କେନ୍ କୁନାନେ ଗୁଟେ ବସିଥିବି ଖାଇବା ଲାଗି, ଯେହେତୁ ତ ମତେ ବହୁତ ଜୋରେ ଭୋକ୍ ଲାଗୁଥିଲା। ଆଉ ଏଇନା ସବୁନେ ଛୁଆମାନେ ବାଢ଼ସନ୍ ଆର୍ ସାର୍ ମ୍ୟାଡ଼ାମ୍ ମାନେ ଫାର୍ଷ୍ଟ ବସନ୍, ବଟ୍ ଆମେ ଏଇଟା ଫାର୍ଷ୍ଟ ବସିଥିଲୁ, ଆମର୍ ସାର୍ ମ୍ୟାଡ଼ାମ୍ ମାନେ ପଛେ ଖାଇଲେ, କାଏଁଯେ ଆମେ ଛୁଆମାନେ, ଆମକେ ତ ଭୋକ୍ ବି ଲାଗିଥିଲା ନ, କାଣା ତ କର୍ମୁ। ସେ ଟାଇମ୍ ଥି ତ ମତେ କିଛି ବି ଜନା ନି ପଡୁଥିଲା, ଖାଲି ଭାତ୍ଟା ଦିଶୁଥିଲା ମୋର୍ ଆଖି କହୁନ୍। ତା ବାଦେ ତ ଏଇନେ ସମସ୍ତେ ଏକା ଥରେକେ ବସିଗଲେ ଖାଇବାର୍ ଲାଗି, ତା ବାଦେ ଯାଇକିନା ଯେ ଯେ ବାଢ଼ୁଥିଲେ ସେମାନେ ଫିର୍ ଆଉ ଥରେ ଥି ବସିଗଲେ। ଏନ୍ତା କରିକିନା ଆମର୍ ଖାନା ପିନା ସରିଯିବା କହୁନ୍। ତା ବାଦେ ଟିକେ ନାଚ୍ ଗୀତ୍ ହେବା, ନାଚ୍ ଗୀତ୍ ନି ହେଲେ ପିକନିକ୍ର ବିଲକୁଲ ବି ମଜା ନି ଲାଗେ। ତ ଏଇନେ ଦେଖି ପାରୁଥିବେ, ସମସ୍ତେ ବସିକିନା ଖାଉଛନ୍। ଆଉ ଆମର୍ ଥି ତ ଭେଜ୍ ଆଉ ନନ୍ଭେଜ୍ କରାହେଇଥିଲା, ଦୁହିଟା ଥିଲା କହୁନ୍। ବହୁତ ଜଣ ଅଛନ୍ କି ଯେନ୍ ମାନେ ନନ୍ଭେଜ୍ ନି ଖାଆନ୍ତ କହୁନ୍। ଏକ୍ଚୁଆଲିରେ ତ ମନ୍ଦିର୍ ମୁନ୍ଦ୍ରାକେ ଗଲେ ନନ୍ଭେଜ୍ ନି କରବାର୍ କଥା, କିନ୍ତୁ ଆମେ ତ ପିକନିକ୍ ହିସାବ୍ ସେ ଯାଇଥିଲୁ ବେଲେ ଆମେ କରି ପକେଇଥିଲୁ କହୁନ୍, ଲେକିନ୍ ନି କରବାର୍ କଥା। ଆଉ ସେ ଜାଗାଟା ଆକ୍ଚୁଆଲିରେ ଖାଲି ମାନେ ପିକନିକ୍ କରବାର୍ ଲାଗି ନୁହେଁ, ସେ ଜାଗାଟା ମନ୍ଦିର୍ ଏ, ଗୁଟେ ଦର୍ଶନୀୟ ସ୍ଥଲ୍ ଏ। ତ ସେନେ ଯାଇକିନା ମା'ଙ୍କର ଖାଲି ଦର୍ଶନ କରବାର୍ କଥା। ଆଉ ଆମେ ମାନେ ନି ଏନ୍ତା ବହୁତଟେ ସ୍କୁଲ୍ ନୁ ଆଇଥିଲେ, କଲେଜ୍ ନୁ ଆଇଥିଲେ, ଯେନ୍ ମାନେ ବି ସେମାନେ ବି ପିକନିକ୍ ଟାଇପ୍ର କରୁଥିଲେ, ତାପରେ ବି ରାନ୍ଧଲେ ବାଢ଼ଲେ, ଖାଇଲେ ପିଇଲେ ଗଲେ, ବଟ୍ ଏନ୍ତା ନି କରବାର୍ କଥା। ଆଉ ବହୁତ ଜାଗାନେ ମୁଇଁ ଦେଖିଛେଁ କି ଖାଇ ସାରିକିରି ପୁରା ଯହିଁ ତହିଁ ଖଲି ଦନା ମାନେ ପକେଇ ଦେସନ୍ ଆଉ ପୁରା କଚରା କରିଦେସନ୍। ଆମର୍ ମାନଙ୍କର ଖାଲି ଖାଇ ସାରବାରଟା ଡେରି ଥିଲା, ଖାଇ ସାରଲୁ କି ଡିଜେ ବଜେଇକିନା ପୁରା ଇଟା ନାଚିକି ବସଲୁ, ଦେଖି ପାରୁଥିବେ ତ। ମୁଇଁ ତ ନି ଜାନେ ସାଧରି, ସେଥିର୍ ଲାଗି ସାଇଡ୍ ନେ ଖାଡ଼ା ହେଇଥିଲି କହୁଁ। ଆଜ୍ ଗ୍ରୁପ୍ ଫଟୋ ଗୁଟେ ବି ହେଲା ନା? ନାଚ୍ ସରିଲା, ଏଇଟା ପୁରା 6 ବାଜି ଯାଇଥିଲା, ଆମେ ଏଇଟା ବାହାରି ଯାଇଥିଲୁ ମା'ଙ୍କ ନଗରୀନୁ। ବଟ୍ ମା'କେ ମଞ୍ଜୁର ନି ଥାଏ କି ଆମେ ମାନେ ଯିମୁ କହିକିନା ଟ୍ରାଫିକ୍ ନେ 1 ଘଣ୍ଟା ଫସି ଗଲୁ କହୁଁ ତ।